ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ ଆଜ୍ ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓକେ ମୁଇଁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡିଓଟା ଭଲ୍ ଲାଗ୍ସି ତ ପ୍ଲିଜ୍ ନାଇଁ ପାସରି କରି ଲାଇକ୍, ସେୟାର ସାଙ୍ଗେ ସବସ୍କ୍ରାଇବ୍ ବି କରିଦେଇଥିବେ। ଆପଣମାନଙ୍କର ପ୍ୟାରା ପ୍ୟାରା କମେଣ୍ଟ ମାନେ ବି ଜଣାବେ ମତେ ଆପଣମାନଙ୍କର ମାନେ ମୋର୍ ଭିଡିଓ କେନ୍ତା ଲାଗ୍ସି। ଫ୍ରେଣ୍ଡସ୍, ମୁଇଁ ନ କପଡ଼ା ତ ଶୁଖି ଆସିଥିଲି, ଆରୁ କାଲି ମୁଇଁ ଆର୍ କିଛି ଭିଡିଓ ନାଇଁ ବନାଲି ନା। ବସ୍ କାଣା ହେଲେ ଭିଡିଓ ବନାମି, ହେଇ ରନ୍ଧା ବଢ଼ା ହେଇ ତ ସବୁ। ଆରୁ ତ ଘରେ ଫେର୍ ଭଲ୍ ଲାଇଟିଂ ନାଇଁ ଆସେ, ତ ହେଥିଲାଗି ମତେ ଇନ କ୍ଲାସ୍ରେ ଟିକେ ଭିଡିଓ ବନାବାକେ ବି ହେତେ ଖାସ୍ ଟିକେ ଭଲ୍ ନାଇଁ ଲାଗେ। ବୋଲେ ଲାଇଟିଂ ଭଲ୍ ନାଇଁ ଆସେ, ମତେ ମୋର୍ ନିଜର୍ ଭିଡିଓ ଦେଖବାର୍ ଲାଗି ମତେ ଭଲ୍ ନାଇଁ ଲାଗେ, ତ ମୁଇଁ ଆପଣମାନଙ୍କୁ କାଣା ଦେଖାମି? ଇ ନୂଆ ଘରେ ଯେତେବେଲେ ରହେଲେ କିନି ଭଲ୍ ଲାଇଟିଂ ଆସ୍ବା। ହେନ ପୁରା ସେ ସବୁଆଡ଼େ ଘର୍ କିନି ଝରକା ପତର୍ କିଛି ନାଇଁ ନା, ତ ପୁରା ଅନ୍ଧାର୍ ଦିଶସି। ସେ ବାଟେ ଟିକେ ବାରଣ୍ଡାକେ ବାହାରିବ ବେଲେ ଟିକେ ଉକିଆ କି ଇଆଡ଼େ ଦୁଆର୍କେ ବାହାରିବ ବେଲେ ଟିକେ ଉକିଆ। ତ ସେଥିର୍ଲାଗି ମୁଇଁ ଆର୍ କିଛି ଭିଡିଓ ନାଇଁ ସେୟାର କରନି ଆପଣମାନଙ୍କ ସାଙ୍ଗେ। ନୂଆ ସ୍ୱେଟର୍ଟେ ଘିନିଛେଁ, ଏଇଟା କେନ୍ତା ଲାଗୁଛେ ବତାବେ। ପିଙ୍କି ପିଙ୍କି ପିଙ୍କ କଲର୍। ଆକ୍ଚୁଆଲି ମତେ ଭିଡିଓରେ ଭଲ୍ ଲାଗ୍ବା, ଭିଡିଓ କଲା ବେଲେ ପିନ୍ଧିଲେ ଭଲ୍ ଦିଶବା କି ମୋର୍ ଭିଡିଓ ଟିକେ ଗ୍ଲୋ ଭଲ୍ ଆସ୍ବା ବୋଲି ଇଟା ଆନ୍ଲି ବଲ ତ, ନାହେଲେ ମତେ ତ ବ୍ଲାକ୍ କଲର୍ ହି ଭଲ୍ ଲାଗ୍ସି। ବ୍ଲାକ୍ କଲର୍ରେ ମୁଇଁ ଭଲ୍ ବି ଦିଶସି, ଆପଣମାନଙ୍କୁ ଲାଗ୍ସି କି ହେନ୍ତା? ନାଇଁ ଲାଗଲେ ବି ମିଛେ ମିଛେ କହିଦେବ। ଯାଏସି ଫେର୍ ପାଏନ୍ ନେମି, ଘରକେ ଯିମି, ରନ୍ଧା ବଢ଼ା କରମି, ଘରକେ ଯିବାର। ଯେନ୍ତା ଦୁଆର୍ ଅଛି, ମାନେ ନୂଆ ଘରେ ଯେନ୍ତା ଦୁଆର୍ ଅଛି, ତ ଜୁନା ଘରେ ବି ଟିକେ ଦୁଆର୍ ଥିତା ବେଲେ ଭଲ୍ ଲାଗତା। ଦୁଆର୍ ନାଇଁ ନା, ସିଧା ବାହାରିବ ରୋଡ଼େ, ଠିଆ ହେଲେ ରୋଡ଼େ। ଲାଗେ ଟିକେ ତ ଭଲ୍ ନାଇଁ ଲାଗେ ମତେ। ଇନ ମତେ ଭଲ୍ ଲାଗ୍ସି। ତ ଭିଡିଓ ବନାବାର୍ ଥିଲେ ମୁଇଁ ଇନକେ ଆଏସି, କଥା ହେବାର୍ ଥିଲେ ଇନକେ ଆଏସି, ଯାହା କରବାର୍ ଥିଲେ ଇନକେ ଆଏସି। ଦେଖ, ଇଟା ହଉଛେ ଆମର୍ ଚୁଆଁ, କାନ୍ଦୁଥିବ ଉଆଁ ଉଆଁ। କେତେ ସୁନ୍ଦର ମନ୍ଦାର ଫୁଲଟେ ହେଇଛେ, ଦେଖ, ଦେଖୁଛେଁ। ଦେଖ, କେତେ ସୁନ୍ଦରୀ ଦିଶଛି କି ନି କହ, ସୁନ୍ଦରୀ ଦିଶଛି କି ନି? କେତେଟା ଫୁଲ୍ ଗଛ୍ ଘିନିଛେଁ 50-50 ଟଙ୍କା ଦେଇକରି ବଲ ତ, ଆପଣମାନଙ୍କୁ ବି ଚାଲ ଦେଖାମି। ଆକ୍ଚୁଆଲି ଇନ ନି ଜଗାବାର୍, ହେନ ରଖା ହେଇଛେ। ମୁଇଁ ନି କରି ଯିମି କି ଇନ ଜଗେଇ ଦେଇଥିମି ଯେ, ମୁଇଁ ଏଇ ଜିନିଷଟା ଭାବୁଛେଁ। ଘାଏ ଭାବୁଛେଁ, ଆମର ହେନ ତ ଜାଗା ନାଇଁ ନା। ଯେନ୍ଦିନ ଆମର ଛତ୍ ଉପରେ ହେବା, ଇନୁ ନେଇକରି ପଛେ ଯିମି, ଇନ ଜଗେଇ ଦେଇଥିମି ବୋଲିକରି। ପଛେ ଆମର ଛତ୍ ପତର୍ ଯେତେବେଲେ ବନାମୁ, ହେତେବେଲେ ଇନକେ ଆସିଲେ ଫେର୍ ନେଇକରି ଯିମି। ଦେଖାମି, ଚାଲ ଘରକେ ଯାଏସି, ପାଏନ୍ ନି କରବ ହେଲା। ଚାହା ପିଇକରି ଯାଇଥିଲି ନା କିନି, ତ ଆସ୍ଲା ବେଲ୍କେ ଇନ ଅନ୍ଧାନ୍ ତପିଥିଲା ନା, ତ ଚଉଲ୍ ଟିକେ ଲଗେଇଦେଲି, ଆର୍ ବସ୍ମା ଏଛନ୍ ଟିକେ ବାକି କଥା ହେଇଯିମା। ଫ୍ରେଣ୍ଡସ୍, ଚାଉଲ୍ ତ ଲଗେଇଦେଲି, ଏବେ ମୁଇଁ ଆଲା ଫୁଲ୍ ଗଛ୍ ଦେଖୁଛେଁ, କେନ୍ତା ଲାଗୁଛେ ବତାବେ, ହାଁ। ତ ପହଲା ତ କିନି, ମାନେ ଏଇଟା ପୁରା ଡାର୍କ ରେଡ୍, ପୁରା ଲାଲ୍, ମାନେ ମତେ ଲାଲ୍ କଲର୍ର ଫୁଲ୍ ଅଛି, ମାନେ ସେଟା ଟିକେ ଫିକା ଲାଲ୍ ଦିଶସି, ତ ଇଟା ପୁରା ଡାର୍କ ରେଡ୍ ଗୁଲାପ, ପୁରା ସେ ଯେନ୍ କଥା କଲର୍ ନାଇଁ କେଁ, ହେ ଟାଇପ୍ର। ଇଟା 12 ମାସ୍ ଫୁଟବା ଇ ଫୁଲ୍ ବୋଲିକରି କହୁଥିଲେ, ଇ ଫୁଲ୍ ଯେନ୍ ନାଇଁ କେଁ, ଦେଖ କେତେ ସୁନ୍ଦର ଦିଶଛି, ପୁରା ପର୍ପଲ୍ କଲର୍, ବେଗନୀ କଲର୍। ତ ଇଟା ଟିକେ ଢୁଲି ଯାଉଥିଲା କିନି, ତ ମୁଇଁ ଇଟାକେ ରସି, ମାନେ ସେ ଜରି ଗୁଟେରେ ବାନ୍ଧି ଦେଇଛେଁ, ଡାଙ୍ଗ ଗୁଟେ କୁଚି ଦେଇକରି। ଇଟା ଗୁଟେ ଆନିଛେଁ, କେତେ ସୁନ୍ଦର ଲାଗୁଛେ ଦେଖ। ଯେତେବେଲେ ଛତ୍ ଉପରେ ହେବା କିନି, ଛତ୍ ଉପରେ ଇଟା ଜଗାମି ବୋଲି। ଆର୍ ଇଟା ଗୁଟେ ଫୁଲ୍ ଗଛ୍ ଆନିଛେଁ, ଇଟା ଗଛ୍ ଏ ବଲ ତ ଚମ୍ପା ଫୁଲ୍ କେଁ ଏନିକରି ମୁଇଁ ଭାବୁଥିଲି, ଲେକିନ୍ ଚମ୍ପା ଫୁଲ୍ ନାଇଁ ସେ, ଇଟା ଗୁଟେ ଅଲଗା ଭେରାଇଟିର, ଯେନ୍ଟା କି ମାନେ ପୁରା ଗୁଚ୍ଛା ହେଇକରି ସବୁ ଆଡ଼ୁ, ଇଟା ଯେନ୍ଟା ପୁରା ଗୁଚ୍ଛା ନାଇଁ ଅଛି କି, ଇଟା ପୁରା ଗୁଚ୍ଛା ହେଇକରି ସବୁ ଆଡ଼ୁ ଫୁଟସି। ଆର୍ ଯେନ୍ଟା କିନି ମୋର ଅତି ଫେଭରେଟ୍ ଥିଲା, ଆରୁ ମାନେ ସେ ଫୁଲ୍ର କଲର୍କେ ଦେଖିକରି ଆନିଥିଲି, ସେଟା କାଣା ହେଇଛି, ତାର୍ ଖେନି ଗୁଟେ କିନି ଭାଙ୍ଗି ଯାଇଛେ। ଦେଖ, ଇଟା ଇ ଯେନ୍ କଲର୍ ନାଇଁ ଅଛି ଇ ଫୁଲ୍, ତ ଇ ଯେନ୍ ଖେନି କିନି ଭାଙ୍ଗି ଯାଇଛେ। କେନ୍ତା କରି ଭାଙ୍ଗଲା ଯେ ସେ ମୁଇଁ ନାଇଁ ଜାନେ। ସେ ଲୋକଟା ଆକ୍ଚୁଆଲି ଆଗରୁ ହିଁ ଭାଙ୍ଗିଥିଲା, ରସି ଗୁଟେ ବାନ୍ଧି କରିକିରି ସେଟାକେ ଛାଡ଼ି ଦେଇଥିଲା। ତ ମୁଇଁ ସେଟା କାଣା କଲି, ସେ ଦୁଇଟା ଖେନିକେ ଫେର୍ ଜଏଣ୍ଟ କରିକିରି ଏଟା ଫେର୍ ଜରି ଗୁଟେ ବାନ୍ଧି ଦେଇଛେଁ। ଏଇଟା କିନି ବହୁତ ସୁନ୍ଦର ଲାଗୁଥିଲା, ସେ ଅରେଞ୍ଜ ଟାଇପ୍ର ଫୁଲ୍ ନାଇଁ କେଁ, ଏନ୍ତା ଫୁଲ୍ ନାଇଁ ନା ଆମର ହେ ପାଖେ ଆଖେ, ମାନେ ମୁଇଁ ତ ଦିନେ ବି ନା ଦେଖବାର୍ କହ। ତ ଭାବିଲି ଏନ୍ତା ନେସି, ରେଡ୍ କଲର୍ ତ ଅଛି, ହ୍ୱାଇଟ୍ କଲର୍ ବି ଅଛି, ଇ କଲର୍ ନାଇଁ ନା ବୋଲିକରି। ତ ଇ ସୁନ୍ଦରୀଟା ଆମର ଭାଙ୍ଗି ଯାଇଛେ, ତ ତାହାକେ ମୁଇଁ ଜରି ଗୁଟେ ବାନ୍ଧିକରି ଗଣ୍ଠେଇ ଦେଇଛେଁ, ଯେହେତୁ ଇଟା ଗୁଟେ ଚକ୍ ଚକ୍ କରୁଛେ, ତ ଏଇ ଗୁଟେ ଖେନି ବି ଜିଇଁ ଯିବ ବୋଲିକରି। ଦେଖ। ବହୁତ ସୁନ୍ଦର ସୁନ୍ଦର ଲାଗୁଛେ, 50-50 ଟଙ୍କା ଦେଇଥିଲି। ମତେ ଖାସ୍ କରିକିନି ଇ ଫୁଲଟା ବେଶୀ ଭଲ୍ ଲାଗୁଛେ, ଇ ଫୁଲଟା। ପୁରା ସେ ସୂର୍ଯ୍ୟମୁଖୀ ଫୁଲ୍, ସେବତୀ ଫୁଲ୍ ନାଇଁ କେଁ ହେନ୍ତା। ତାର୍ ପତର୍ ବି ହେନ୍ତା ଅଛି। ସେଟା ଗଛ୍ ହେବା କି ଇଟା କାଣା ହେବା ଯେ ମୁଇଁ ନାଇଁ ଜାନେ। ବାକି ପଚରାଲି ଯେ ଇଟା ସବୁଦିନ ଫୁଟବା କେଁ ବୋଲି, ଇଟା ସବୁଦିନ ଫୁଟବା ଆର୍ ଗଛ୍ ବି ବଡ଼୍ ହେବା ବୋଲି, ତ ତାପରେ ଆନି ପକେଇଛେଁ। କେନ୍ତା ଲାଗଲା ଯେ ବତାବେ। ପାଖୁ ଘାଏ ଟିକେ ବାକି ଦେଖେଇ ଦେସି ବୋଲି ଭାବଲି। ଦେଖ, ଇଟା କିନି ଇ ଟାଇପ୍ ର ରୋଜ୍ ଏ, ବାକି ପତା ନାଇଁ ସେ ଜିଉଛେ କି ମରୁଛେ ଯେ। ଆର୍ ଇଟା କିନି ପୁରା କେଡ଼େ ସୁନ୍ଦର ଲାଗୁଥିଲା। ଇଟା କିନି ସେ ଚମ୍ପା ଫୁଲ୍ ବାଗି ହେବା, ଇଟା କିନି ପୁରା ଡାର୍କ ରେଡ୍ ରୋଜ୍। ତ ଇଆଡ଼କେ କିନି ମୁଇଁ ରାନ୍ଧୁଥିଲି ନା, ଆରୁ ଇଟା ପିଆଜ୍ ଆର୍ ମିର୍ଚାକେ ଭାଜି ଦଉଥିଲି। ମାନେ କାଣା ରାନ୍ଧମି ଆପଣମାନଙ୍କୁ ବି ଦେଖାମି, ଚାଲ ଆଗକେ ଆଗକେ ବଢ଼ତେଲ୍ ଯିମା। ତ ଏନ ପିଆଜ୍ ମିର୍ଚାକେ ମୁଇଁ ଭାଜି ଦଉଥିଲି। ମୋର୍ କିନି ସୁଟର୍ ଆରୁ ନାଇଁ ଖୁଲବାର୍ ନା, ଥଣ୍ଡା ତ ଲାଗୁଛେ ଯେନ୍ତା ଯେ ନାଇଁ କହନା। ବେଲେ ଦେଖ, ଏକ୍ଚୁଆଲି ଆମର୍ ଘର୍ କିନି ଆଘ ଗୁଟେ ଘର୍ ଥିଲା ବାଗି ଥିଲା, ତ ସବୁଆଡ଼େ ଘର୍ ଅଛେ। ଆମର୍ ଯେନ୍ ଘର୍ ପଛ୍ ଆଡ଼େ ବି ଘର୍ ଅଛେ, ଆମର୍ ଘର୍ ଡେବ୍ରି ସାଇଡ୍ ଆମ ବବା ଘର୍ ଘର୍ ଅଛେ, ଖାଇ ସାଇଡ୍ କେ ମୋର୍ ବାପା ଘର୍ ଘର୍ ଅଛେ। ତ ସବୁଆଡ଼େ ଘର୍ ଅଛେ ବେଲକେ କିନି ଖରା ଦିନ ଯେନ୍ ଘରେ ଥଣ୍ଡା ଲାଗୁଛେ, ତ ଥଣ୍ଡା ଦିନ ଥଣ୍ଡା ନାଇଁ ଲାଗ୍ବା କେ କହ? ତ ହେଥିର୍ ଲାଗି କିନି ଘରେ ଥଣ୍ଡା ଲାଗୁଛେ ସବୁବେଲେ। ଆରୁ ବସିଥିବ ବେଲେ ଚୁଇଲ୍ କୁଦରାରେ ବସିଥିବ, ନାହେଲେ ଖରାରେ ବସିଥିବ। ତ ହେଥିର୍ ଲାଗି କିନି ମୁଇଁ ସ୍ୱେଟର୍ ନାଇଁ ଖୁଲବାର୍ ନା। ଇନ କିନି ଆଲୁ ଆର୍ କୁବିକେ କରି ଭାଜି ଦେନି ପହେଲା ତେଲ୍ରେ, ତାପରେ ପାତରଘଣ୍ଟା, ମସଲା, ହଲ୍ଦି ପାଉଡର ଦେଇ କରିକିନି ଇନ ଭଲସେ କରି ପୁରା ଭାଜି ଦେନି, ଲାଲ୍ ଜର୍ ଜର୍ ହେତେଲ୍ ଦେଖୁଛ କିନି। ମସ୍ତ ପୁରା କଲର୍ ଗୁଣଗୁଣା ଦେଇ କରି ନି କେଁ। ତ ଏଇଟାକେ ଟିକେ ବାକି ସିଝବାର୍ ଲାଗି ଛାଡ଼ିଦେମା। ଆର୍ ସେତ୍କି ଭିତରେ କିନି ଇଟା ମସଲା ପାଉଡର, କଲର୍ ପାଉଡର ଯେନ୍ଟା ନାଇଁ କେଁ, ହେଟା ଟିକେ ବି ଦେଇ ଦେଇଥିଲି, ଯେନୁ କି ଲାଲ୍ କଲର୍ ଆସ୍ବା। ଆରୁ ତ ବସ୍ ସେଟା ଥିଲା କଥା, ରନ୍ଧା ସରିଲା। ମିଉଁ, ମିଉଁ, ମିଉଁ। ଏ ତୋର୍ ମିନିକେ ପିଟୁଛେଁ ରେ। ଝୁନୁ କାନ୍ଦି ପକାସି। ଝୁନୁ କିନି ମୋର୍ ଟୁକୁଲି ସବୁବେଲେ କନ୍ଦାସି। ତ ମୁଇଁ କିନି ତାର୍ ମିନିକେ ଧରିକି ରାତିରେ ଦେମି ବୋଲସି କିନି, ସେଟାର ଜୀବନ ନାଇଁ ନା। ଇଟା କେ ଚିଉଁଛି ରେ ବୁଆ। ବୁଆ ମା ଘରେ ଆସିଲେ କିନି ବସ୍ ଖ, ଶୁଅ। ମୁଇଁ ନା ଏକ୍ସରସାଇଜ୍ କରୁଛେଁ, ନା ମୁଇଁ ନର୍ଦି ଯାଉଛେଁ, ନା ମୁଇଁ କିଛି କାମ୍ କରୁଛେଁ। 10 ବଜାନୁ ଶୁଇବ ଯେ 4 ବଜାଲେ ଉଠବ। ଲଗଉଛେଁ ଇନ ତେଲ୍। ଶ୍ୟାମ୍ପୁ କିନି ମତେ ଲଗାବାକେ ବି ଡର୍ ଲାଗୁଛେ, କାରଣ ମୋର୍ ମାନେ ଯେତେ ଡ୍ୟାଣ୍ଡ୍ରଫ୍ ହଉଛେ ଯେ କିନି ନାଇଁ କହନା। ରାତିରେ ହେ ମିନକେ ପେଟ୍ ତଲେ ନା ଶୁଅଉଛ ଯେ, ହେ ମିନ ରାଏତ୍ ଜଗବା ଲାଗି ଆସିଥିଲା କି ପେଟ୍ ତଲେ ଶୁଇବା ଲାଗି ଆସିଥିଲା? ଓ ବତାଓ। ସେ ମୂଷା ଆଜ୍ ଖୁଡ଼ଖାଡ଼ ଖୁଡ଼ଖାଡ଼ କରୁଛେ ରାତି ନା। ସେ ମୂଷା ଆସଲେ ସେ ଭାଗି ଆସିଛେ ନା ପେଟ୍ ତଲକେ ଶୁଇ। ସେ ଡର ଲାଗଲା ଲୋକ୍ କାଁ କରସି ଆଛେ, ରୋଡକେ ବାହାରିମି, ରୋଡକେ ବାହାରିମି ବୋଲଥିଲା। ଆରୁ ଗୁରସ୍ ଅଛେ ଆର୍ ପିଉଛେ ଆର୍ ବିଚରା ସୁଛେ। ଇଠାନ୍ ବି ମାଛ୍ ବିସରନ୍ ଦେଲେ ଖାଇଦେବା। ଖାଲି କୁକୁର୍ ଚାବିଛେ ବୋଲିକରି ନାଇଁ ଦିଆ ହେବା ଯେ। ହେନୁ ଡେଣ୍ଡ୍ରଫ୍ ଦେଖ, ଡେଣ୍ଡ୍ରଫ୍ ଟିକେ ଧୋକ୍ ଦିଶୁଛେ। ହଜାର ହଜାର ଖର୍ଚ୍ଚ କରି ଦେଖୁଛେ ରେ ମା। ସକାଲେ ତୁସୁଛେ ଗୋଡ଼ ତଲକେ, ସେଟା ବି ମୋର୍, ଆର୍ ଉଘ୍ରାଲା ସେଟା ବି, ଆର୍ ସେଦିନ ଫେର୍ ସୁଥିଲା। ଭିତରକେ ସମସି ରେ ବୁଆ, ତାର୍ ପଲଙ୍ଗ ଖଟ ଦେହ ଜାଲା ବି ଲାଗୁଛେ। ନାଇଁ କହନା। ତାର୍ ପଲଙ୍ଗ ଖଟ ନା। ସୁ ରେ, ସୁ ହେଲେ ଏବେ ନିଜେ ସେ। ସେ ହରିଆ ତୁସି ତୁସି କରି ଭିତରେ ଶୁଇମି ବୋଲଛି। ପେଟ୍ ତଲେ ଉଷୁମ ଲାଗବା ବୋଲଛେ ରେ ବୁଆ, ଥଣ୍ଡାର ମାରଛି। ପରୁଆ ମନେ ବି। ତ ମୁଇଁ କିନି ଇନ ଲଗଉଥିଲି ତେଲ୍, ଆର୍ ମୁଇଁ କିନି ବୁନ୍ଧେ ବୁନ୍ଧେ ଲଗାସି। ତାର୍ ପରେ 10-15 ମିନିଟ୍, ହଁ, 5-10 ମିନିଟ୍, 15 ମିନିଟ୍ ତ ନାଇଁ କହେଁ, ଟିକେ ମସାଜ୍ କରିଦେସି ବଲ ତ ଭଲସେ କରି ତେଲ୍ଟା ଭେଦି ଯିବା ବଲିକରି। ତ ତାର୍ ପରେ ଇଟା ମୁଇଁ ବାଲ୍କେ ଆରୁ ନାଇଁ, କୁରି ନାଇଁ ହୁଏ ନା, ସିଧା ସାଙ୍ଗେ ବାନ୍ଧି ଦେଇଥିମି। ଏନ୍ତା ଯଦି କିନି ବୁନ୍ଧେ ବୁନ୍ଧେ ତେଲ୍ ଲଗାବ ଆର୍ ମସାଜ୍ କରବ ବେଲେ କିନି ତମର୍ ବାଲ୍ ଝଡ଼ବା ଟିକେ ବି କମ୍ ହେବା। ଏକ୍ଚୁଆଲି ମୋରଟା କାଏଁ ଯେ ଏନ୍ତା ଝଡୁଛି ମୁଇଁ ନାଇଁ ଜାନେ, ଥଣ୍ଡା ଦିନ ଲାଗି ଝଡୁଛେ କି ନଜର ଲାଗ୍ଲା କି ଡ୍ୟାଣ୍ଡ୍ରଫ୍ ଲାଗି ଝଡୁଛେ ଯେ, ମାତର୍ କିନି ଗଲା ବର୍ଷ ମୋର୍ ପୁରା ବାଲ୍ କମି ଯାଇଥିଲା, ଏନ୍ତା କରି ମୁଇଁ ତେଲ୍ ଲଗାନି। ଆରୁ ଇଟା ମୁଇଁ ଯେନ୍ ତେଲ୍ ନାଇଁ କେଁ, ହେ ଯେନ୍ ବାଦାମ ଅଏଲ୍, ହେଟା ତ ସବୁ ଦୁକାନରେ ମିଲସି, ପିଓର ବାଦାମ ଅଏଲ୍ ଦିଅ ବଏଲେ ସେ ଦେସନ୍। ବାକି ସେ ଯେନ୍ ନାଇଁ କେଁ, ମୁଇଁ ଯେନ୍ ସେରମ୍ଟେ ତେଲ୍ରେ ଲଗାସି ନାଇଁ ମିକ୍ସ କରି କରି, ସେ ସେରମ୍ ଲାଗି ଏଖା ମୋର୍ ଝଡ଼ବାଟା ବନ୍ଦ ହେଇଥିଲା। ଆର୍ ହେଟାକେ ମୁଇଁ ଟୋଟାଲି ନାଇଁ ଛାଡ଼ବାର୍, ଏବେ ଝଡୁଛେ, ଫେର୍ ବି ମୁଇଁ ଲଗଉଛେଁ। ବେଲେ ଦେଖ, ଇଆଡ଼େ ଉନା ହେ ତେଲ୍ ଯାଉଥିଲେ, ଇଆଡ଼େ ଆଁଖ୍ରି ତେଲ୍ ଯାଉଥିବା ବେଲେ ତମର୍ କମ୍ ସେ କମ୍ ବାଲ୍ ତ ଚନଚନା ନାଇଁ ହେବା ନି କେଁ? 10ଟା ଝଡ଼ଲେ ଦୁଇଟା ବି ତ ଆଁଖ୍ରିବା, କିଛି ଗୁଟେ ତ ଥିବା, ହେନ୍ତା ଭାବସି ଜାନିଛ। ଯାହାର୍ କିନି ମୁଡ଼େ ବାଲ୍ ନାଇଁ, ତାର୍ ସୁନ୍ଦରତା ବି ନାଇଁ। ତ ହେଥିର୍ ଲାଗି କିନି ମୁଇଁ ବହୁତଟା ଯତନ୍ କରସି। ଯେତେବେଲେ ଯତନ୍ ନାଇଁ କରିଥିନି, ହେତେବେଲେ ବାଲ୍ ଭଲ୍ ଥିଲା, ଲେକିନ୍ ଏବେ ଯେତେବେଲେ ଯତନ୍ କରୁଛେ, ସେତେବେଲେ ଝଡ଼ତେଲ୍ ଯାଉଛେ। ମୋଟାପା କମବାର୍ ନାଇଁ ଆର୍ ବାଲ୍ ଝଡ଼ବାଟା ବନ୍ଦ ହେବାର୍ ନାଇଁ, ଦୁଇଟା ଟେନସନ୍ ମରିଯିବ କଥା। ଏ ଦେଖ ମୋର୍ ପିଲାକେ। କେନ୍ତା ପିଲା ଗୁଟେ ବସି? ମସ୍ତ ଦିଶୁଛେ। ହିରୋଇନ୍ ବନୁଛେ। ହିରୋଇନ୍ ବନବା ନା ହେ। ଛୋଟ ବେଲେ ଯେନ୍ତା ନାଇଁ କେଁ ଡ୍ରେସ୍ ଗୁଟେ ପିନ୍ଧିକରି ବୁଲେ ନନିଟା, ହେନ୍ତା ବନବୁ। ଛି ରେ। ପାଏନ୍ ଆନି ଯାଉଛୁଁ। କଥା ऐसा कितने लड़के ବେଲେ। ମତେ କିନି ଗୁଟେ କ୍ୱେଶ୍ଚିନ୍ କରିଥିଲେ ଯେ ତମର୍ ଭିଡିଓ ତମର୍ ଘରେ ଦେଖସନ୍ କେଁ ବୋଲିକରି, ମାନେ ମୋର୍ ବୁଆ ମା। ପଚରା ଯିବ ଟିକେ। ଦୟା କରି। ଆମେ ଟିକେ ନାଇଁ ଜାନୁ। ଆମର୍ କିନି ସବୁ ଭିଡିଓ ଦେଖସନ୍, ହର୍ ଏକ୍ ଭିଡିଓ। ଆର୍ ମୁଇଁ ଇନ କ୍ୟାଚ୍ କରିମି ବୋଲେ ତ ପୁରା ମାନେ ଏନ୍ତା କରି ଦେଖସନ୍। ମୁଇଁ ନାଇଁ ଥିମି ବେଲେ ବି ଦେଖସନ୍, ମୁଇଁ ନ ଥିମି ବେଲେ ବି ଦେଖସନ୍, ଆର୍ ମୋର୍ ସବୁ ଭିଡିଓ ଦେଖସନ୍। ଆର୍ ଯଦି ମତେ ମୋର୍ ମନର କିଛି ଭଡ଼ାସ ବାହାର କରବାର ଥିବା ବେଲେ ମୁଇଁ ଭିଡିଓରେ ଗୁଏଲ୍ ଦି ପକାସି, ସେଟା ବି ଦେଖସନ୍। ଆର୍ ଭିଡିଓ ଦେଖିକରି ହିଁ ସବୁ ଜାନିଗଲେ ନା, ଇଟା ବଡ଼ା ଚାବରିଟା, ଇଟା ନିକେ ଟୁନ୍ ଲଗେଇ କରି କିଛି ଲାଭ ନାଇଁ ନା, ହେଥିଲାଗି ମୋର୍ ସାଙ୍ଗେ ଟୁନ୍ ବି ନି ଲଗା। ଆର୍ ଏବେ ପ୍ରାୟ ଲୋକ୍ ଡରି ମରସନ୍ ଯେ ଆମେ ଯଦି ଇଟା ସାଙ୍ଗେ କଥା ହେମୁ ବେଲେ ଫିର୍ कुछ ना कुछ तो मुँह से निकलेगा कभी भी। ହେଥିଲାଗି ଏବେ ଲୋକ୍ ଭଲସେ କଥା ହେସନ୍, ଆରୁ ଭଲସେ ଯେନ୍ କଥା ହେଇ ନାଇଁ ପାରୁଥିବା, ସେ ଲୋକ୍ ମୋର୍ ସାଙ୍ଗେ କଥା ହେଇ ନାଇଁ ହୁଏ। ଇଟା ମୁଇଁ ଜାନିଛେଁ ଭଲସେ। ତ ପାଏନ୍ ଟିକେ ଘିସ୍ସି, ମୁହଁ ଟିକେ ଧୁଇସି, ଆର୍ ଯିମା। ହେଇ ଯେନ୍ ଧୂପ୍ ନାଇଁ ଦିଶେ, ତାର୍ ଉପରେ ଯେନ୍ ହଲଦିଆଟା ଗୁଟେ ଯେନ୍ ଲାଲ୍ ଗାର୍ ଅଛି, ଦେଖ ଭଲସେ ଫୋକସ୍ କରିକିରି, ହେଇଟା ହଉଛେ ମୋର୍ ମା ଘର୍ ବାଏର୍। ଆର୍ ଇ ଯେନ୍ ଧୂପ୍ଟା ଦିଶୁଛେ, ଏଟା ହଉଛେ ମୋର୍ ବବା ଘର୍ ବାଏର୍, ଇଟା ହଉଛେ ମଝିଆ ବାପା ଘର୍ ବାଏର୍। ହେନ ଝୁନୁ ମାଜୁଛେ ଖୁରି ଗିନା, ଆଉ ଇନ ବସିକରି ଗପ ମାରୁଛେ। ଆଉ ମତେ ଏନ୍ତା କରି ଦେଖୁଛେ। କେତେ ସୁନ୍ଦର କରି ଅପଡେଟ୍ ଦେସି ନା ମୁଇଁ। ଏ ସବୁ ଜିନିଷ୍ କହୁଛେଁ ବୋ, କହୁଛେଁ, କହୁଛେଁ। ହଇ, ତ ଆମେ ନଦୀ ବାଟେ ଯିବାର ଅଛେ, ବାକି କଥା ବାଟେ ହେମା। ମସଲା ବି ବାଟମି, ମସଲା ବି ବାଟମି, ତାରପରେ କଥା ହେମା। ସନ୍ଧ୍ୟାର ଟାଇମ୍ ହଉଛେ ଆର୍ ଆମେ ଯାଉଛୁଁ ନଦୀ ବାଟ୍କେ ଟହଲିବାର୍ ଲାଗି। ଏକ୍ଚୁଆଲି ଟାଇମ୍ ଥିଲେ କିନି ଏନ୍ତା ଟିକେ ଟହଲି ଯିବାର୍ କଥା। ସେତେବେଲେ ଆମର୍ ନନୀ ଥିଲେ ଯେ ଆମେ ଘରେ ଥିଲା ବେଲକେ ବୁଲି ଯାଉଥିଲୁ, ଲେକିନ୍ ଏବେ ନନୀ ନାଇନା ବେଲକେ କିନି ଆମେ ନାଇଁ ଯାଉଁ। ଏକ୍ଚୁଆଲି ନିନ୍ଦା ବଦନାମ୍ କିଏ ଶୁନବା ବୁଆ, ହେଥିର୍ ଲାଗି ଏଖା ଯିବାଟା ରୋଡ୍ ବାଟେ ମୁଇଁ ବନ୍ଦ କରିଦେଲି। ମାନେ ମୋର୍ ଶଶୁର୍ ଘରେ ଥିଲା ବେଲେ କିନି ନାଇଁ ଯାଉଁ, ତ ଇନେ ବି ନାଇଁ ଯିବାର୍। ଇଟା ଆଏଜ୍ ଏଖା କିନି ଆମେ ବନେ ଦିନ୍ ଗଲା ପରେ ଆଇଛୁଁ। ତ ମୁଇଁ ଏଖା କହେନି ଚାଲ୍ ରେ, ବୋର୍ ଲାଗୁଛେ, ଟିକେ ବୁଲି ବୁଲା କରି ଟହଲି ଟୁହଲା କରି ଆସ୍ମା ବୋଲି। ତ ଦେଖ, ପୁରା ବେଲ୍ ବୁଡ଼ି ଆସୁଥିଲା ଆର୍ ଆମେ ଯାଇଥିଲୁ ଏଟା ବ୍ରିଜ୍ ଉପରକେ ଟହଲି ଏକ୍ଚୁଆଲି। ଆହୁରି ସୁନ୍ଦର ଦିଶୁଛୁ। ଆମେ କିନି ମେତ୍କେ ଆଇଛୁଁ ଇଟା। ହେ ଆଡ଼େ ତୁଇ ଯାଉଛୁ ଯେ, ହେ ଆଡ଼େ ହଗିସ୍, ହଗିସ୍। ଘରେ ଏକ୍ଚୁଆଲି ବୋର୍ ଲାଗୁଥିଲା। ଆର୍ ଆମର୍ ଗାଁ ଦେଖବାର୍ ଲାଗି କିନି ବସ୍ ନଦୀ ଗୁଟେ ଅଛି। ନାଇଁ, ଖୋଲା ନି ବି ଅଛି, ଖାଲି ଚଲି ପାରବେ ଅଛି। 2 କିଲୋମିଟର ଚାଲି କରି କେନ୍ ଗୁପଚୁପ୍ 20 ଟଙ୍କା ଖାଇଯିବା କହ? ନଦୀ ନ ଯଦି କିନି ତମେ 10 ମିନିଟ୍ ଚାଲବ, ତମର 10 କେଜି ଓଜନ କମିଯିବା, ମତେ ହେନ୍ତା ଲାଗ୍ସି। ଲେକିନ୍ ଆର୍ ତକ୍ ନି କମବାର୍ ତାଲି ଗଲ ତ। ହାୟ, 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 ହାୟ। ଏଟା ଆମର୍ ଗାଁ ବ୍ରିଜ୍ ପିଲେ, ଦେଖି ପକେଇଥ ଭାଇ। କେହି ଦେଖି ନାଇଁ ଥିବ। ଖାଲି ହେନ୍ତା ଭାବସି। ବାକି ସବେ ଦେଖିଛନ୍ ଏଖା। ତ କମେଣ୍ଟ ବି ଆଏସି, "ଏଟା ଦିଦି ଖୁଲାନ ବ୍ରିଜ୍ କେଁ?" ଖାଲି ପଡ଼ାର ବି ବ୍ରିଜ୍ ହେ, ଖାଲି ଖୁଲାନ ନିସି। ଲିମପଡ଼ା ଭିତରେ ଅଛି, ଖୁଲାନ ବାହାରେ ଅଛି। ତ ଚାଲ ଫିର୍, ମୁଇଁ ରିଲ୍ସ ଚାର୍ ପାଞ୍ଚଟା, ଭିଡ଼ିଓ ଦୁଇଟା, ମାନେ ଫଟୋ ଫୁଟା ଗୋଟେ ଦେଖିଛି ଅଛି, ଫିର୍ କଥା ହଉଛେ। ତାରପରେ ଆସ୍ଲା ପରେ କିନି ଡେରି ମିଲ୍କଟେ ଆମେ ଫାଡ଼ି କରି ଖାଇଥିଲୁଁ। ଆରୁ ଇଟା କିନି ସେ ଯେନ୍ ନାଇଁ କେଁ ନଟ୍ସ କି କାଣା, ନଟ୍ସ କି ମାନେ ଯେନ୍ ଡ୍ରାଏ ଫ୍ରୁଟ୍ସ ମାନେ ଥିସି ଯେ ହେଇଟା, ମୁଇଁ ବି ନାଁ ନି ଜାନେ ରେ ବୁଆ, ଏ ବୁଆ ଗୋ, ଏତେ ମେହେଙ୍ଗା ଥିସି ଚକୋଲେଟ୍ ଯେ କାଣା କହେବ। ମତେ ହେନ୍ତା ଲାଗ୍ସି ବୋ, ଯାହାର ପାଖେ ପଇସା ଥିସି ତାକେ ତ ମେହେଙ୍ଗା ନାଇଁ ବି ଲାଗୁଥିବା। ତ ଇଟା ଖାଇଲା ପରେ କିନି ଏକ୍ଚୁଆଲି ଅଂଶିକା ଏଖା ଜଲ୍ଦି ଫାଡ଼ମା ଆର୍ ଖାଇଦେମା ବୋଲିକରି ଏନ୍ତା ତନ୍ଦ୍ରା କଲା। ତାରପରେ କିନି ରକ୍ତି ଭଜା ଟିକେ ବନେଇଥିଲୁଁ, ଆରୁ ଇନ ଦେଖିପାରୁଥିବେ ରକ୍ତି ଭଜା ବନାବାର ହେଇଛେ ଷ୍ଟାର୍ଟ। ତ ଇନ କଲର୍ ମସଲା ଟିକେ ଦେଇଥିନି, କଲର୍ ଭଲ୍ ଦିଶବା ବୋଲିକରି। ଆପଣମାନଙ୍କୁ ପସନ୍ଦ କେଁ ରକ୍ତି ଭଜା, କମେଣ୍ଟ କରିକରି ଜଣାବେ। ତ ଆମକେ ତ ଘରେ ସବକେ ପସନ୍ଦ। ଏକ୍ଚୁଆଲି ଆମର୍ ଝୁନୁ ଖାଲି ନାଇଁ ଖାଏ, ଆର୍ ମୋର୍ ଆୟୁ ଅଂଶିକା ବି ଟିକେ ନାଇଁ ଖାନ୍। ସେମନକେ ଇଟା ଟିକେ ହେତେ ଖାସ୍ ଭଲ୍ ନାଇଁ ଲାଗେ। ତ ମାଂସ ଟାଇପ୍ର ଦେଲେ କିନି ଖାଇଦେବେ, ଲେକିନ୍ ସେ ବାକି ଚମଡ଼ା ହାଡ଼ ଇଟା ମନକେ ଟିକେ ନାଇଁ ଖାନ୍। ତ ଆମ ଘରେ ସବକେ ହିଁ ପସନ୍ଦ। ତ ଇନ ଅଂଶିକା ଦେଖୁଛ କିନି ମାଙ୍ଗି ଆସଲା ନା ଭାତ୍, ଯେହେତୁ କିନି ମାଂସ ରନ୍ଧା ହେଇଛେ ବୋଲିକରି। ଆର୍ ଆୟୁ ମୋର୍ ସ୍ୱେଟର ପିନ୍ଧିକରି କାଏଁ ଯେ ଏନ୍ତା ହଉଛେ ଯେ ପିଲା କିଏ ଜାନି। ତ ଆଜିର୍ ଭିଡ଼ିଓଟାକେ ଇନ ମୁଇଁ ଶେଷ କରୁଛେଁ, ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ରହିଲି ଆଜି ଲାଗି, ବାଏ।